ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ତ ଆଜିରକା ଦିନ ହେଇଯାଉଛେ ଶୁକ୍ରବାର, ଆଉ ଏଇଟା ସକାଲର 7 ବଜେ, ମୋର୍ ପୂଜା ପୂଜି ସାରଲି ଆଉ ବ୍ଲଗ୍ଟା ଷ୍ଟାର୍ଟ କରୁଛେଁ। ଆଶା କରମି ଆପଣମାନଙ୍କୁ ସବୁ ବ୍ଲଗ୍ ଭଲ୍ ଲାଗୁଥିବା। ଯଦି ଭଲ୍ ଲାଗୁଥିବା ତ ସବୁ ଭିଡ଼ିଓ ମାନେ ମୁଇଁ ଇହାଦେ ଧୀରେ ଧୀରେ କରି ବନଉଛେଁ, ଆଉ କିନି ଏଡ଼ିଟ୍ କରବାର୍ ଲାଗି ଆକ୍ଚୁଆଲି ଟାଇମ୍ ନାଇଁ ମିଲବାର୍। ଟାଇମ୍ ମିଲଲେ ବି ସେ ଶ୍ରୁତି ସବୁବେଲେ ରଡ଼ାରଡ଼ି କରୁଛେ ବେଲେ ଭିଡ଼ିଓ ମାନେ ମୁଇଁ ଲେଟ୍ରେ ଆପଣମାନଙ୍କୁ ଦଉଛେଁ। ବାକି ଆପଣମାନଙ୍କର ଭଲ୍ ପାଇବାର୍ ବହୁତ ବଢ଼ିଆ ଅଛେ, ସେଥିର୍ଲାଗି ମତେ ଭିଡ଼ିଓ ଦେବାର୍ ଲାଗି ବାଧ୍ୟ ହେଇଯାଏସି ମୁଇଁ। ତ ପୁରାନା ଘର୍ ସିଫ୍ଟ କଲା ବେଲେ ଆମର୍ ପାଖେ ଯେତ୍କି ରାସନ୍ ଥିଲା ସେତ୍କି ଅଛେ, ତ ଫେର୍, ମାନେ ଯେତେ ଥିଲା ଟିକେ କମି ଯାଇଛେ। ବେଲେ ଇହାଦେ ହଜବେଣ୍ଡକେ ମୁଇଁ କହେଲି କି ରାସନ୍ ଟିକେ ଆନବ ବୋଲିକରି। ତ ମୁଇଁ ଆଜକା ଆପଣମାନଙ୍କର ସାଙ୍ଗେ ମୋର୍ ଗ୍ରୋସରୀ ହଲ୍ ବି ସେୟାର କରମି। ଆଉ ଏଇଟା ଗୁଟେ ଦେଖୁନ୍ ଚାହାପତି ଆନିଛନ୍, ଯେନ୍ଟା କି ଚାହାପତି ମତେ ବିଲକୁଲ ପସନ୍ଦ ନାଇଁ ଲାଗେ। 4 ବରଷ ଆଗନୁ ଇ ଚାହାପତି ଆମେ ୟୁଜ୍ କରୁଥିଲୁ, ମତେ ଏତେ ଖାସ୍ ନାଇଁ ଲାଗୁଥେ। ବାକି ଇହାଦେ ଟିକେ ଅପଡେଟ୍ ହେଇଛେ କି କାଣା ହେଇଛେ ଯେ ଇହାଦେ ଟିକେ ଟେଷ୍ଟ ତାର୍ ଦୁସରା ଅଛେ। ତ ମୁଇଁ ଇହାଦେ କାଣା କରୁଛେଁ, ପହେଲା ଚାହାଟା ବନେଇ ଦଉଛେଁ। ଆଉ ଚାହା ଟିକେ ପିଇଲେ କିନି, ଚାହା ଆଉ ପାଏନ୍ ଟିକେ ମୁଇଁ ଭଲ୍ ଭାବେ ପିଇସି, ତାର୍ ପରେ ନାସ୍ତା ବନାସି, ନାଇଁହେଲେ ମୁଇଁ ନାସ୍ତା ବନେଇ ନି ପାରେ। ଆଉ ଇଟା ଯେନ୍ ଦେଖୁଛନ୍ ଚାହା ପିଇବାରଟା, ଇଟା ମି ଟାଇମ୍ ଟିକେ ମୁଇଁ ଇହାଦେ ବାହାର୍ କରିଛେଁ। ଆଉ ଇଥିରେ ଆଗରୁ ମୁଇଁ ଝାଡ଼ୁ, ପୋଛା, ବର୍ତନ, ଯେତ୍କି ବର୍ତନ ତ ନାଇଁ ଥାଏ ମୋର୍ କିଛି, ବାକି ସେ ବର୍ତନକେ ସେଟ୍ କରବାର୍ ଲାଗି ରାତି ଯେତେ ରଖିଥିସି ବାହାରେ, ଇ ଜିନିଷ୍ ମାନେ ସବୁ କାମ୍ କରି ସାରଲା ପରେ, ଗାଧି ସାରଲେ ପୁରା ହଇରାଣ ଲାଗିଯାଏସି, ଯେନ୍ଟା କି ପାଏନ୍ ଆଉ ଚାହା ଟିକେ ପିଇଲେ ଯାକିର୍ ଭଲ୍ ଲାଗ୍ସି। ଆଉ ଇନ ଇହାଦେ ବହୁତ ଗରମ ହଉଛେ। ଗରମ ଯେତ୍କି ବି ହଉଛେ, କେତେ କେତେ ବେଲେ ବର୍ଷା ବି ଏନ୍ତା ହଉଛେ। ଆପଣମାନଙ୍କର ହେନୁ କେନ୍ତା ହଉଛେ, ଆପଣମାନେ ନିଶ୍ଚୟ ମତେ କମେଣ୍ଟ କରି କରି ବତାବେ। ଆଉ ଇନୁ ତ ପୁରା କେତେବେଲେ ଖରା, କେତେବେଲେ ବର୍ଷା, ଏନ୍ତା ଘେକେ ଘେ ମୌସମ ପୁରା ଚେଞ୍ଜ ହେଇଯାଉଛେ। କାଣା କରି ହେବା ଯେ, ମାନେ ଛୁଆମାନଙ୍କର ଦିହି ମାନେ ପୁରା ଖରାପ ହେଇ ବସଲାନ। ଆଉ ଶ୍ରୁତି ନା ସେନୁ ସିଫ୍ଟ କଲା ପରେ ଶ୍ରୁତି ଆମର୍ ପରିଛା ଶୁଖି ଯାଇଛେ, ତାହାକେ ଫେର୍ ଟିକେ ଟାଇମ୍ ଲାଗ୍ବା ମାନେ ଇଏ କରବାର୍ ଲାଗି। ତ ଇହାଦେ ବିରି ଚାଉଲ୍ ଇଟା ମୁଇଁ ବୁତରେଇ ଦେଇଥିଲି ଆଉ ଚକେଲ୍ କରିଛେଁ। ଇଟା ଦେଖୁନ୍, ସେ ଘିଚୁଛେ ମତେ। ତ ଆମର୍ ଘରକେ କୁନୁଆ ଆଇଛନ୍ ବେଲେ ସେ ଏସି ରୁମ୍ରେ ସେ ରହୁଛନ୍। ବେଲେ ଶ୍ରୁତି କାଣା କରୁଛେ ନା, ମତେ ସବୁବେଲେ ଏସି ରୁମ୍କେ ଯିମା ଚାଲ୍ ବୋଲିକରି ମତେ ଇଟା କରୁଛେ। ଦେଖି ପାରୁଥିବେ ମୋର୍ ଡ୍ରେସ୍ କେନ୍ତା ଘିଚୁଛେ ଆଉ ପୁରା କେତେ କାନ୍ଦୁଛେ ଯେ। ତ ଇହାଦେ ଶ୍ରୁତି ମା ନା ବହୁତ କଥା ମାନେ ହେଲାନ, ବହୁତ କଥା କହେଲାନ। ବେଲେ ତ ସେଥିର୍ଲାଗି ତାର୍ କଥାକେ ଆଡ଼ଜଷ୍ଟ କରି କରି ସବୁ ଜିନିଷ୍ ଇହାଦେ କରବାର୍କେ ପଡୁଛେ। ଆର୍ ବହୁତ ଜିଦ୍ଦି ହେଇଗଲାନ, ମାନେ ଫୋନ୍ ଲାଗି ଜିଦ୍ଦି କରୁଛେ, ତାପରେ କେ ଯେନ୍ ଜିନିଷ୍ ହଉ ଜିଦ୍ଦି କରୁଛେ, ନାହେଲେ ଫିକି ଦଉଛେ। ତ ତାର୍ ଜିଦ୍ଦି ପୁରା କରି ସାରଲି। ଆଉ ଏଇଟା ମୁଇଁ ମୋର୍ ଲାଗି ଡାଲମା ଟିକେ ଆଉ ଦହି ବାଇଗଣ ଟିକେ, ଆର୍ ଦହି ବାଇଗଣ ଆଉ ଆଚାର୍ ଟିକେ ଏଇଟା କଲି। ତ ସେଥିର୍ଲାଗି ମୁଇଁ ଆଉ କିଛି କରି ନାଇଁ ପାରଲି। ଆଉ ଏଇଟା ଇଭିନିଂ ଟାଇମ୍ ଏ, ଇଭିନିଂ ଟାଇମ୍ରେ କିନି ହଜବେଣ୍ଡ ପୁରା ବହୁତ ଜିନିଷ୍ ଆନିଛନ୍, ମାନେ ନନଭେଜ୍ ଆଇଟମ୍ ବହୁତ ସାରା ବନାବାର୍ ଅଛେ। ତ ସେଥିର୍ଲାଗି ମୁଇଁ କହେଲି କାଣା ଟିକେ ମୋର୍ ଲାଗି ଆନିଦେବ, ଖାଇକରି ଇଟା କରମି ବୋଲି। ତ ଇନୁ ଗୁପଚୁପ୍ ଦୁଇ ଚାରିଟା ଖାଏଲି, ସୌମ୍ୟା ଟିକେ ଖାଏଲା। ଆଉ ତାପରେ ଇଟା ମୁଇଁ ଆରମ୍ଭ କରୁଛେଁ ବନାବାର୍ ଲାଗି। ଆକ୍ଚୁଆଲି କିନି ଯେନ୍ ଘରେ ଆମେ ରହୁଥିଲୁ ଢେଙ୍କାନାଲର, ସେନୁ ତଲେ ଜଣେ ରହୁଥିଲେ। ତ ସେ ରୁମ୍ରେ ଯେନ୍ ତଲେ ରହୁଥିଲେ, ସେ ମତେ କାଣା କହେଲେ ନା, ଉପର୍ ଘରେ ଭୂତ୍ ବାହାରସି, ଆଉ ତାପରେ ଯେନ୍ ଓନର୍ ଅଛନ୍, ତାକର୍ ବାପା ଇ ଘରେ ମରିଥିଲେ, ଆଉ ତାକର୍ ଇ ଘର୍ ତିଆରି କଲେ, ଇ ଘରେ ରହେବାର୍ ସପନା ବହୁତ ଥିଲା, କିନ୍ତୁ ତାକର୍ ହେଲ୍ଥ ପ୍ରୋବ୍ଲେମ୍ର ଲାଗି ସେ ଇ ରୁମ୍ରେ ଏକ୍ସପାୟାର୍ କରିଥିଲେ। ବେଲେ ଇ ଘରେ ଭୂତ୍ ବାହାରସି ବୋଲିକରି ମତେ ସେ ଦିଦି ଏନ୍ତା କରି ଡରାଲେ। ବେଲେ ମୁଇଁ ଏକ୍ଲା ରହୁଥିଲି, ଏକ୍ଲା ବେଲେ ହଜବେଣ୍ଡ ବି ରହୁଥିଲେ, ବାକି ରାତି କେତେବେଲେ କି କେନ୍କେ ଆମର୍ ଆଡ଼କେ ଆଏବାର୍ ପଡ଼ଲା ଦିନେକର୍ ଲାଗି, 2 ଦିନକର୍ ଲାଗି, ଏନ୍ତା ହେଲେ ସେ ଟାଇମ୍ରେ ମୁଇଁ ବହୁତ ଡରୁଥିଲି କି ହଁ ବୋଲିକରି। କିନ୍ତୁ ବିଶ୍ୱାସ କରୁନ୍, ସବୁ ବେକାର କଥା ଏ। ତଲେ ଦୁଇ ଘର୍ ରହେସନ୍ ଆଉ ଉପରେ ଆମେ ଏକ୍ଲା ରହେସୁଁ। ବେଲେ ମୁଇଁ ଏକ୍ଲା ବି ରହିଛେଁ ପ୍ରେଗନେନ୍ସି ଟାଇମ୍ରେ, ପୁରା ଏକ୍ଲା, ମାନେ ତଲେ ବି କିହେ ନାଇଁ ଥାଇ, ଉପରେ ବି କିହେ ନାଇଁ ଥାଇ, ପୁରା ଗୁଟା ବିଲ୍ଡିଂରେ ମୁଇଁ ଏକ୍ଲା ବି ରହିଛେଁ, କିନ୍ତୁ କେଭେ ମୁଇଁ ଆବାଜ୍ ଗୁଟେ କେଭେ ନାଇଁ ପାଇ କି ଇଟା ସବୁ ବେକାର କଥା ଏ, ଯେ ବି କହୁଛନ୍ ଡରାବାର୍ ଲାଗି। ଆଉ ମୁଇଁ ଇ କଥାଟା ଇଥିର୍ ଲାଗି ଇଥି କହୁଛେଁ କି ଦେଖୁନ୍, ଇ ଯେନ୍ କାଣା କି, ମୁଇଁ ଯେନ୍ ଭିଡ଼ିଓ ଛାଡ଼ିଥିଲି 3 ଦିନ୍ ଆଗରୁ, ଆପଣମାନେ ଦେଖିବେ, ଏଣ୍ଟାୟାର୍ ଘରଟା ମୁଇଁ ଆପଣମାନଙ୍କୁ ଦେଖେଇଛେଁ ଢେଙ୍କାନାଲର। ତ ସେ ଘରରେ ଜଣେ ମତେ କମେଣ୍ଟ କଲେ କି ଉପର୍ ଘରେ ଭୂତ, ଯେନ୍ ଘରେ ତୁମେ ରହୁଛ ସେ ଘରେ ଭୂତ ଅଛି, ଏନ୍ତା ବୋଲିକିରି। ବୋଇଲେ ମୁଇଁ ପୁରା ଡରିଗଲି। ମାନେ ମୁଇଁ ଯେନ୍ ନୂଆ ଘରକେ ଆସିଛୁଁ, ନୂଆ ଘରେ ଭୂତ୍ ବାହାରବା କେଁ ବୋଲିକରି ପୁରା ଏନ୍ତା ଡରିଗଲି। ଆଉ ତାହାକୁ କମେଣ୍ଟର ବାର ବାର ପଚରାଲି ବି ତାହାକୁ କି କାଣା ଡିଟେଲ୍ସ କୁହ, କାଣା ହେଇଛେ ବୋଲିକରି। ତ ସେ କହିଲେ ସେ ମାଲିକ୍‌ର ବାପା, ସେନୁ ଓନର୍‌ର ବାପା। ମୁଇଁ ଆକ୍ଚୁଆଲି ମୁଇଁ କନଫ୍ୟୁଜ୍ ହେଇଗଲି, ସେ ନୂଆ ଘରର କଥା କହୁଛନ୍ ନା ପୁରାନା ଘରର। କିନ୍ତୁ ଯେତେବେଲେ ସେ କମେଣ୍ଟ କଲେ କି ପୁରୁଣା, ସେ ଘରରେ ମାଲିକ୍‌ର ବାପା ଏକ୍ସପାୟାର କରିଥିଲା ବୋଲିକରି, ତ ସେ ତାକର୍ କଥା ଆଉ ସେ ତଲର୍ ଦିଦି ଯେନ୍ ମତେ କହିଥିଲେ, ଦୁହି ଜଣଙ୍କର କଥା ମ୍ୟାଚ୍ ହେଇଗଲା। ବେଲେ ମୁଇଁ ଭାବଲି କି ଇଟା ସେ ହେ ଢେଙ୍କାନାଲର ଘରକେ କୁହା ହଉଛେ ବୋଲିକରି। ବେଲେ ସେନୁ ମୁଇଁ ପୁରା କିନିଆ ମତେ ଡର୍ ମତେ ବହୁତ କମ୍ ଲାଗଲା। ନାହେଲେ ଇନକେ ବି ଯେନ୍ ଆସିଛୁଁ, ଇନ ମତେ ଡର୍ ଲାଗୁଥିଲା କି କାଣା ପ୍ରୋବ୍ଲେମ୍ ହେଲା ବୋଲିକରି। ବାକି ଇ ଘରେ ବି ହେନ୍ତା କିଛି ତ ଡରାଡରି ନା ଲାଗବାର୍ କି ନେଗେଟିଭିଟିର କିଛି ମାନେ ଏହସାସ୍ ନାଇଁ ହେବାର୍। ଆଉ ସେ ଘରେ ନା ଆକ୍ଚୁଆଲି ପୁରା ଜନା ପଡ଼ି ଯାଉଥିଲା କି ପୁରା ଶାନ୍ତି ଘରେ, ବାସ୍ତୁଶାସ୍ତ୍ର ଠିକ୍ ଅଛେ, ସବୁ ଠିକ୍ ଥିଲା। ଆଉ କେଭେ ବି ଆବାଜଟେ ନାଇଁ ପାଇ। ଯେନ୍ ମାନେ ବି କହୁଛନ୍ କି କମେଣ୍ଟ କରୁଛନ୍, ଜାନିଥିଲେ ବି ନାଇଁ ଡରାବି, ଏନ୍ତା କେଁ ହେଲା ଯେ ବୋଲେ ଡରାବାର୍ ଲାଗି କିନି ବହୁତ ମାନେ ନିଜକେ ମାନେ ହଇରାଣ ଲାଗି ଯାଉଛେ ଆଉ ବହୁତ ମାନେ ଖରାପ ଲାଗୁଛେ କି କେନ୍ତା କର୍ମି, କାଣା କର୍ମି। ଏନ୍ତାଥି ପୁରା ହାର୍ଟ ଆଟାକ୍ ହେଇଯିବାର ବେଲ୍ ନାଇଁ ଦୁହି ଛୁଆକେ ଦେଖିକରି। ଆଉ ମୋର୍ ଅବସ୍ଥା ଦେଖିକରି ଆପଣମାନେ ଜାନିପାରୁଥିବେ, ମୁଇଁ ପୁରା ଶୁଖି ଶୁଖା ଯାଇଛେଁ ସିଫ୍ଟିଂର ଲାଗି, ଜିନିଷ୍ ମାନେ ଆଡ଼ଜଷ୍ଟ କରବାର୍ ଲାଗି। ତ ଏଇଟା ଯେନ୍ ତଲେ କିଚେନ୍ ଅଛେ ନା, ତଲେ ମଡୁଲାର କିଚେନ୍ ହେଇଛେ, ତ ସେନୁ ନନଭେଜ୍ ବନା ହଉଛେ ଆଉ ଉପରେ ଭେଜ୍। ତ ଆପଣମାନେ ଦେଖିବେ, ଚିକେନ୍ ପକୋଡ଼ା ବନାବାର୍ ଲାଗି ଇନୁ ମୁଇଁ ପକୋଡ଼ା ପାଉଡର, ଅଦା ଲେସୁନ୍ ପେଷ୍ଟ ଆଉ ଜିରା ଧନିଆ ପାଉଡର, ଇ ସବୁ ଜିନିଷ୍ ଇଟା ଦେଇ ଦେଇଥିଲି। ଆଉ ଇଟା ଗୁଟେ ବନରାଜ ଚିକେନ୍ ଏ, ଆଉ ସେଟା ନର୍ମାଲ ଚିକେନ୍। ତ ଇଟା ଗୁଟେ ପକୋଡ଼ା ବନାବାର ଅଛେ ଆଉ ଇଟା ଗୁଟେ ତରକାରୀ ବନାବାର ଅଛେ। ବେଲେ ଗୁଟେ ଗ୍ୟାସ୍ ନା ବହୁତ ସ୍ଲୋ ଜଲସି, ବେଲେ ପକୋଡ଼ା ଲାଗି ଇଟା ଦେଖୁନ୍ ତେଲଟା ଗରମ କରିଦେଇଛେଁ ଆଉ ଇଟା ଆର କଢ଼େଇରେ ଇଟା ମୁଇଁ ମାନେ ଗରମ କରିଛେଁ କି ଚିକେନଟା ଭଜା ଭୁଜି କରମି ବୋଲିକରି। ଆଉ ନନଭେଜ୍ ଆଇଟମ୍ ନା ବନାବାର୍ ଲାଗି ବହୁତ ଟାଇମ୍ ଲାଗିଯାଏସି। ମୁଇଁ ଫଟାଫଟ ବନାସି ଆଉ କିଚେନ୍ ମତେ ଯଦି କ୍ଲିନ୍ କରି କରି ନା କରମି, ମତେ ଭଲ୍ ନା ଲାଗେ। ଆଉ ଇଟା ଦେଖୁନ୍, ତଲେ ଇଟା ଡ୍ର ସବୁ ଜିନିଷ୍ ଫିଟିଂ ହେଇଛେ, ବାକି ଉପରେ ଫିଟ୍ କରିଦେମୁ କହୁଛନ୍, ବାକି କେତେ ଟାଇମ୍ ଲାଗ୍ବା ଯେ ସେଟା କିଏ ଜାନିଛେ, କେଭେ ସେ କରିଦେବେ ଯେ କାଣା ରହେଲା ପରେ ଆଉ ତ କିହେ ନା କରିଦିଅନ୍, କାଣା ହଉଛେ ଦେଖୁଁ। ତ ଏଇଟା ଦେଖୁନ୍, ପିଆଜ ମୁଇଁ ବାହାର କରି କରି କାଟି ନେଇଛେଁ। ଆଉ ଜିରା, ଅଦା, ଲେସୁନ୍ ସବୁ ପେଷ୍ଟ ବନେଇକରି ରଖିଛେଁ। ଆଉ ଇନୁ ଇହାଦେ ସୌମ୍ୟା, ଶ୍ରୁତି ଦୁହି ଜଣ ରୁମ୍‌ରେ ଖେଲୁଥିଲେ। ବେଲେ ଇ ଜିନିଷଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି କହୁଥିଲି କି ଇଟା। ଆଉ ମତେ ଜଣେ କମେଣ୍ଟ କରିଥିଲେ, ତମେ ଯଦି କମେଣ୍ଟର ରିପ୍ଲାଏ ନାଇଁ ଦେବାର୍, କେନ୍ଥିର୍ ଲାଗି କମେଣ୍ଟ କରବାର୍ ଲାଗି କହୁଛ ବୋଲିକରି। ତ ଦେଖୁନ୍, ଇ ଘରର୍ କାମ୍ ଦେଖୁନ୍, ଆପଣ ଯଦି ମନେ କରୁନ୍, ଇ ଯେନ୍ ମୁଇଁ କୁକିଂ କରୁଛେଁ, ଇ କୁକିଂ ଟାଇମ୍‌ରେ ଆପଣମାନେ କେନୁ ଗୁଟେ କମେଣ୍ଟ କରିଥିବେ ଧରୁନ୍, ବେଲେ ସେଟା ମତେ ଇହାଦେ 7 ବାଜିଛେ, ଖାନା ଖୁନି ଖାଇକରି ରାତିର୍ 10 ବାଜବା, ବର୍ତନ ସବୁ ଜିନିଷ୍ କଲା ବେଲକେ 11 ବାଜବା। 11 ବଜେ ଛୁଆକେ ଶୁଆମି, ଛୁଆକେ ଶୁଆମି, ପ୍ଲସ୍ ତାପରେ ସୌମ୍ୟା ଶୁଇବା, ସମସ୍ତେ ଶୁଇମୁ। ତାପରେ ଆମେ ହଜବେଣ୍ଡ ୱାଇଫ୍ ବି କେତେଟା କଥାବାର୍ତ୍ତା, ପୁରା ଦିନର ମାନେ କଥାବାର୍ତ୍ତା ଟିକେ ବି ହେମୁ। ବେଲେ ସେ ଟାଇମ୍‌ରେ ଯଦି ମତେ ଟାଇମ୍ ନାଇଁ ମିଲଲା କି ମାନେ ଆର ଦିନ ମୁଇଁ ରିପ୍ଲାଏ ତ ମୁଇଁ ଜରୁର୍ ଦେମି। ଆପଣମାନେ ଯେନ୍ କ୍ୱେଶ୍ଚନ୍ କରୁଛନ୍, ରିପ୍ଲାଏ ମୁଇଁ ଜରୁର୍ ଦେମି। କେନ୍ଥିର୍ ଲାଗି ମୋର୍ ପାଖେ ବି କେତେବେଲେ ସାଧା ଟାଇମ୍ ଥିସି, ଯେନ୍ଟା କି ମୁଇଁ ଆପଣମାନଙ୍କର କମେଣ୍ଟକେ ପଢ଼୍ସି। ହେ ଭୂତ୍ର କମେଣ୍ଟ ପଢ଼୍ଲି ବୋଲି ସିନା ଆଜକା କହେଲି। ତ ସେଥିର୍ଲାଗି ମତେ କହେଲେ କି ତମେ ଯଦି କମେଣ୍ଟର ରିପ୍ଲାଏ ନାଇଁ ଦେବାର୍, କମେଣ୍ଟ କରବାର୍ ଲାଗି କାଁ କରି କହୁଛ, ଏନ୍ତା ସେନ୍ତା ବୋଲିକରି ମତେ କହେଲେ। ବାକି ଦେଖୁନ୍, ମୁଇଁ ଏଥି ଖରାପ୍ ନା ଭାବବାର୍ କି କିଛି ନାଇଁ। ଆପଣଙ୍କୁ ଯେନ୍ଟା ଲାଗଲା ଆପଣ ସେଟା ଜରୁର୍ କହିଥିବେ। କାଁ ହେଲା ଯେ ଜଣେ ଯଦି କମେଣ୍ଟ କରବା ନା, ତାର୍ ଗୁଟେ ଆଶା ଥିସି କି ମତେ ବହୁତ ଜଲ୍ଦି ସିଆଡ଼ୁ ରିପ୍ଲାଏ ମିଲୁ ବୋଲିକରି। ମୁଇଁ ବି ବୁଝି ପାରୁଛେଁ, ମୁଇଁ ବି ବହୁତ ଜଣକୁ କମେଣ୍ଟ ଦେସି। ତ ସେଥିର୍ଲାଗି ଆପଣମାନେ ଏନ୍ତା ଭାବୁଥିବେ। ବେଲେ ମୁଇଁ ନିଶ୍ଚୟ କମେଣ୍ଟର ରିପ୍ଲାଏ ଦେଇଛେଁ ବି ଆପଣଙ୍କୁ। ତ ଏନ୍ତା କରି କିଛିଟା ଜିନିଷ୍ ଅଛେ ମୁଇଁ ଯେନ୍ଟା କି ଆପଣମାନଙ୍କର ସାଙ୍ଗେ ବି ସେୟାର କରୁଛେଁ, ଆପଣମାନଙ୍କରନୁ ବି ମୁଇଁ କେତେଟା ଜିନିଷ୍ ଶିଖୁଛେଁ। ବେଲେ ଭଲ୍ ଲାଗ୍ସି କି କମେଣ୍ଟ କରବ ବୋଲିକିରି। ତ ହେନ୍ତା ନାଇଁ, ଆପଣମାନେ ଏତକର ଯେନ୍ କମେଣ୍ଟ କରବେ, ମୁଇଁ ତାର୍ ରିପ୍ଲାଏ ଦେମି। ଆଉ ଆପଣମାନେ ବି ରିସ୍ମି ନାଇଁ ହେବେ, ମୁଇଁ ଯଦି କେତେବେଲେ ବିଜି ଥିମି ନା, ମୁଇଁ ନେକ୍ସଟ ଜରୁର୍ ଦେମି। ତ ଇଟା ଦେଖୁନ୍, ଗ୍ରୀନ୍ ଚଟନି ଗୁଟେ ବନାଲି, ପିଆଜ୍ ଆଉ ଇଟା। ଆଉ ଇ ସାଇଡ଼୍ରେ ଦେଖୁନ୍, ଇଟା ଘଣ୍ଟି। ଆକ୍ଚୁଆଲି ପିଆଜ୍ ଯେନ୍ କଟା ହେଇଥିଲା, ଇଟାକେ ପେଷ୍ଟ ବନାବାର୍ ଲାଗି କଟା ହେଇଥିଲା। ବେଲେ ଇଟାକେ ପେଷ୍ଟ ନାଇଁ ବନେଇକରି ଆମେ ଇଏ କରିଦେଇଛୁଁ। ଆଉ ଇ ସାଇଡ଼୍ରେ ପକୋଡ଼ାକେ ମୁଇଁ ଷ୍ଟିମ୍‌ରେ ଇଏ କରୁଛେଁ, ଇହାଦେ ମସଲା ମସଲା କଷୁଛେଁ। ଆଉ ପୁରା ବିଶ୍ୱାସ କରୁନ୍, ଇନୁ ଶ୍ରୁତି ମା ଏତ୍କିଟେ କାନ୍ଦଲା, ମାନେ ଇ ତରକାରୀ ବନାଲା ପରେ ମୁଇଁ ଆଉ କିଛି ବି ଭିଡ଼ିଓ ବନେଇ ନା ପାରଲିନ। ପୁରା ଜିଦ୍ଦି କଲା ଶୁଇବାର୍ ଲାଗି। ଆପଣମାନେ ବୁଝିପାରୁଥିବେ। ଆପଣମାନେ କହେସନ୍ କୁକିଂର ଭିଡ଼ିଓ ଆନବ ବୋଲିକରି, କୁକିଂର ଭିଡ଼ିଓ ତ ଜାନିଛନ୍ କି ଟିକେ ଟାଇମ୍ ଲାଗ୍ସି। କିଛି ନାଇଁ, ଚାଲୁନ୍ ହେନ୍ତା ଏ। ତ ଇନୁ ଦେଖୁନ୍, ଚିକେନ୍ ତରକାରୀଟା କଲି, ଆଉ ରୁଟି ମୁଇଁ ବାହାରୁ ମଗେଇଦେଲି, 10 ପଟ୍ ରୁଟି, ଆଉ ରୁଟି ଆଉ ଚିକେନ୍ ଆଉ ଇ ପକୋଡ଼ା। ତ ଏତ୍କି ମତେ ଆଉ ଜହ ଖାନା ବନାବାର୍ ନାଇଁ ଲାଗଲା, ବେଲେ ଆଉ ଭିଡ଼ିଓ ନାଇଁ ପାରଲିନ କରି। ଆଉ ଇଟା ଦେଖୁନ୍, ଗ୍ରୋସରୀ ଯେନ୍ ଆନିଛନ୍, ମୁଇଁ ଆପଣମାନଙ୍କର୍ ସାଙ୍ଗେ ଟିକେ ସେୟାର କରୁଛେଁ। ଆଉ ଇ ଗ୍ରୋସରୀ ଆନବାର୍ ଥି ବି ଗୁଟେ କଥାଟେ ଅଛେ, ଯେନ୍ଟା କି ଆପଣ ଠିକ୍ ହେ କି ଭୁଲ୍ ହେ, ଆପଣମାନେ ନିଶ୍ଚୟ କମେଣ୍ଟ କରବେ। ତ ଇଟା କେତେଟା ଜିନିଷ୍ ଅନା ହେଇଛେ, ତ ଚାଲୁନ୍ ମୁଇଁ ଆପଣମାନଙ୍କୁ ଡିଟେଲ୍ସ, ଇହାଦେ ତ ବ୍ୟାଗ୍ରେ ଅନା ହେଇଛେ। ତ ଯେନ୍ ଭିଡ଼ିଓ ଦେଖୁଛନ୍, ଇଥି ଦେଖବେ, ମୁଇଁ ଷ୍ଟାର୍ଟିଂନୁ ଦେଖେଇଛେଁ। ଆଉ ଆପଣମାନେ କହେସନ୍ କେନ୍ ରାଇସ୍ ୟୁଜ୍ କରସ ବୋଲିକରି। ଏଦେ ଇଟା ଗୁଟେ ଅଛେ, ଦେଖୁନ୍, କାଣା ଗୁଟେ, କାଣାଟା ଯେ ମୁଇଁ ଷ୍ଟିମ୍ ରାଇସ୍ ହେ ବାକି। ତ ଇଟା ଏତ୍କି ଅନା ହେଇଛେ, ଆଉ ମୁଇଁ ପୁରା ଡିଟେଲ୍ସ ଆପଣମାନଙ୍କୁ, ଦେଖୁନ୍, କାଲି ନେକ୍ସଟ, ଇଟା ରାତି ଅନା ହେଲା ନା, ତ ନେକ୍ସଟ ମୁଇଁ ଇଟା ଦଉଛେଁ କି ଆଗକେ ଭିଡ଼ିଓ ଭଲ୍ କରି ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲିକରି। ଆଉ ଇଟା ଇଥର ଘି ଗୁଟେ ମୁଇଁ ଗୋବର୍ଦ୍ଧନ ନି ବୋଲସି, ବାକି ଇଥର ପତଞ୍ଜଲିର ଇଟା ଅନା ହେଇଛେ। ବାକି ପତଞ୍ଜଲିର ପିଓର ବାହାରସି କି ନା ବାହାରସି, ଆପଣମାନେ ନିଶ୍ଚୟ କମେଣ୍ଟ କରିକିରି ବତାବେ। ତ ଆଜକା ହେଇଗଲା ନେକ୍ସଟ ଡେ ସକାଲ, ଆଉ ଚାଲୁନ୍ ଆପଣମାନଙ୍କର ସାଙ୍ଗେ ମୁଇଁ। ତ ଇଟା ସବୁ ଜିନିଷ୍ ପ୍ୟାକେଟ୍ ହିସାବେ ଅନା ହେଇଛେ। ତ ପ୍ୟାକେଟ୍ ଜିନିଷ୍ କଞ୍ଚା ତୁନ୍ ଶାଗ୍କେ ଛାଡ଼ିକରି ଇଟା ଖାଲି ଶୁଖା ଡ୍ରାଏ ଜିନିଷ୍ ହେ। ଆଉ କଞ୍ଚା ତୁନ୍ ଶାଗ୍ ନା ଏତେ ହେଭି ରେଟ୍ ହେଇଛେ ଇନୁ, ମାନେ ସବୁ 80ନୁ 100 ଟଙ୍କା, ତାର୍ନୁ କମ୍ କିଛି ନାଇନ। ତ ଇଟା 1 କିଲୋ ବିରି, ହାଫ୍ କିଲୋ ଅମୁଲ, ତାପରେ ଇଟା ଗୁଟେ ରାଇସ୍ ବ୍ରାନ୍ ଅଏଲ୍ ଗୁଟେ, ଆଉ ଇଟା ପତଞ୍ଜଲିର ତେଲ୍ ଗୁଟେ। ତେଲ୍ ଆକ୍ଚୁଆଲି ଆମର୍ ଅଲିଭ୍ ଅଏଲ୍ ଗୁଟେ ଅଛେ, ତ ସେଟା ବି ୟୁଜ୍ ହଉଛେ, ଆଉ ସୁରଷୋ ତେଲ୍ ବି 3-4 ଲିଟର୍ ଅଛେ। ଇଟା ମୁଗ୍ ଦାଏଲ୍ ଅନା ହେଇଛେ। ଆଉ ସବୁ ଜିନିଷ୍ ଏତ୍କି ଗ୍ରୋସରୀ ମଷ୍ଟ, ଯଦି ଆପଣମାନେ ତିନ୍ରୁ ଚାର୍ ଜଣ ଫ୍ୟାମିଲି ଅଛନ୍, ଏତ୍କି ଆରାମସେ ଲାଗୁଛେ। ଆର୍ ଏତ୍କିକେ ଆମର୍ ବିଲ୍ ହେଇଯାଇଛେ 7700 କି 7800 ଟଙ୍କା। ଆଉ ଇଟା ଗୁଟେ ଜିରା ଧନିଆ ପାଉଡର୍ ଦୁଇଟା, ଆଉ ମ୍ୟାଗି, ଛୁଆମାନଙ୍କର୍ ଲାଗି କେତେବେଲେ ବନାବାର୍ ଲାଗି ଘି ବି ଏଥିରେ ଇନକ୍ଲୁଡ୍ ଅଛେ, ଇ ବିସ୍କେଟ୍ ବି ଏଥିରେ ଇନକ୍ଲୁଡ୍ ଅଛେ। ସବୁ ଜିନିଷ୍, ସବୁ ଯେତ୍କି ଅନା ହେଇଛେ, ସ୍ମାର୍ଟ ପଏଣ୍ଟନୁ ଅନା ହେଇଛେ। ଆଉ ନୁନ୍, ଇ ସବୁ ଜିନିଷ୍ ମାନେ ଯେତ୍କି ଘରର୍ ଜରୁରୀ ଏ, ଇଟା କାଣା କି ଲଙ୍ଗ୍, କାଲି ମିର୍ଚ, ଆଉ ଇଟା ହେଇଯାଉଛେ ସିଲ୍ ହେଇଛେ ଅଧା, ଆଉ ଅଧା ମୁଇଁ ଦାଏଲ୍ ଭରି ସାରିଲିନ। କାଲ୍କା ହଜବେଣ୍ଡ କହୁଥିଲେ, ଆଉ ଯେନ୍ ଚାହା ପତିଟା ମୁଇଁ ୟୁଜ୍ କରମି କହୁଥିଲି, ଇଟା ସେ ଟାଟା ଟି ଗୋଲ୍ଡ, ଆଉ ଇଟା ଗୁଟେ ସୁଜି ପ୍ୟାକେଟ୍, ଆଉ ଏନ୍ତା ସୁଜି ପ୍ୟାକେଟ୍ ଯେନ୍ଟା ଅନା ହେଇଛେ, ତାର୍ ସମାନଟା ବେସନ୍ ଗୁଟେ ଅନା ହେଇଛେ। ତ ଛୁଆମାନଙ୍କର୍ ଲାଗି ଦେଖୁନ୍, ଭିଡ଼ିଓ ବନେଇ ନାଇଁ ହେବାର୍, କାଣା କରବେ, ଏଥିର୍ ଲାଗି ହଇରାଣ ହେଇଯାଉଛେଁ। ଆଉ ଇଟା ଦେଖୁନ୍ ମୁଗଫଲି, ଅଧା ମୁଗଫଲି ମୁଇଁ ସେଥିରେ ଭରି ସାରିଲିନ। ଆଉ ଯେ 2 ଦିନ ଲାଗିଗଲା ଆକ୍ଚୁଆଲି କରବାର୍ ଲାଗି, ଷ୍ଟୋର୍ କରବାର୍ ଲାଗି, ତ ସେଥିର୍ ଲାଗି ଛୁଆମାନେ ଅଛନ୍ ନା, ହେଥିର୍ ଲାଗି। ତ ଇଟା ଦେଖୁନ୍ ମିଲ୍କ ବାର୍ ଗୁଟେ ବିସ୍କିଟ୍, କେତେବେଲେ ଯଦି ନାସ୍ତା ବାସ୍ତା ନାଇଁ ବନେଇ ପାରଲି ବେଲେ କେତେବେଲେ ଚାହା ବିସ୍କୁଟ୍ ଖାଇନେମୁ ବୋଲି। ଆର୍ ତେଲ୍ ଏନ୍ତା ତିନିଟା ଅନା ହେଇଛେ, ଆଉ ଡାଲଡାର ଗୁଟେ ସୁରଷୋ ତେଲ୍ ଆଉ ପତଞ୍ଜଲିର ଗୁଟେ, ଏତ୍କି ଜିନିଷ୍ ଅନା ହେଇଛେ। ଆଉ ଇଟା ଦେଖୁନ୍ ଗୁଟେ କାଶ୍ମୀରୀ ଲାଲ୍ ଆଉ ଗୁଟେ ଗରମ ମସଲା ଆଉ ଗୁଟେ ହଲ୍ଦି ପାଉଡର୍, ଏନ୍ତା କରି କରି ଅନା ହେଇଛେ, ଗୁଟେ ଧନିଆ ପାଉଡର୍। ତ ଏଇଟା ଏତ୍କି ଏ, ଆଉ 10 କିଲୋ ବାଲା ଅଟା ଗୁଟେ। ଆଶା କରମି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ଆଉ ଆକ୍ଚୁଆଲି କିନି ଗ୍ଲାସ୍ ଜାର୍ ଯୁଡ଼େ ଆନିଛନ୍, ଇ ଗ୍ଲାସ୍ ଜାର୍ କିନି ଦେଖୁନ୍ ଏନ୍ତା ହେଇକରି ଭଲ୍ ଅଛେ, ଦେଖଲା ବେଲେ ଗ୍ଲାସ୍ ଜାର୍ ଫଟା ହେଇଯାଇଛେ। ଇ ଗ୍ଲାସ୍ ଜାର୍ରେ ଗୁଟେ ବହୁତ ବଡ଼ ଗାଲି ଝଗର ବାହାରିଛେ, ସେଟା ମୁଇଁ ଆପଣମାନଙ୍କୁ ଆର ବ୍ଲଗ୍ରେ ସେୟାର କରମି। ତ ଆଶା କରମି ଆପଣମାନଙ୍କୁ ଭଲ୍ ଲାଗ୍ବା। ନମସ୍କାର।